ହ୍ୟାଲୋ, ହାଏ ସାଙ୍ଗମାନେ, ନମସ୍କାର। ଜୟ ଜଗନ୍ନାଥ, ଜୟ ମା ସମଲେଇ। ଆପଣମାନେ କେନ୍ତି ଅଛନ୍? ମୁଇଁ ଭଲ୍ ଅଛେଁ, ଆପଣମାନେ ବି ବହୁତ ଭଲ୍ ଥିବେ ବୋଲି ମୋର୍ ଆଶା। ଆପଣମାନେ ଏନ୍ତି ସବୁବେଲେ ଭଲ୍ ହିଁ ଥାଉନ୍ ଆଉ ମୋର୍ ଭିଡ଼ିଓକେ ଟିକେ ଟିକେ ସପୋର୍ଟ କରୁଥାଉନ୍। ବହୁତ ବହୁତ ମାତ୍ରାରେ ଲାଇକ୍ କରୁନ୍, ସେୟାର କରୁନ୍, କମେଣ୍ଟ କରୁନ୍ ଆଉ ସବସ୍କ୍ରାଇବ୍ କରୁନ୍। ମତେ ବି ଟିକେ ଭଲ୍ ଲାଗ୍ବା। ଇଟା ମୋର୍ ସେକେଣ୍ଡ ଭିଡ଼ିଓ। ଆଉ ଆପଣମାନେ ଏନ୍ତି ହିଁ ଦେଖୁଥାଉନ୍, ମତେ ଟିକେ ଟିକେ ଭଲ୍ ପାଇବାର ଦଉନ୍। ଆଉ ଯାହା ଭୁଲ୍ ଥିବା ଆପଣମାନେ ମାଫ୍ କରିବେ, ଆପଣଙ୍କ ସାନ ଭଉଣୀ ଭାବିକିରି। ମୁଇଁ ଏନ୍ତି ହିଁ ମୋର୍ ଠିକ୍ ହବାର୍ ତକର୍ ଆପଣଙ୍କୁ ଏନ୍ତା ଭୁଲ୍ ମାଗୁଥିମି। ରହୁଛେଁ, ଜୟ ଜଗନ୍ନାଥ। ଆଜି ହେଇଯାଉଛି ସୋମବାର। ଆଜି ସବୁଦିନର କାମ ତ ସେଇଟା, ଝାଡ଼ୁ ଫାଡ଼ୁ ମାରିକିରି ଆଜି ଟିକେ ସୋମବାର ବୋଲି ଭଲସେ ଟିକେ ସଫା ସୁତୁରା ଘର ଦ୍ୱାର କରୁଥିଲୁ। ଆରୁ ଆମର ପୁଛାପୁଛି ଟିକେ କରିଦଉଛେଁ, କାଁ ହେଲା ସୋମବାର, ଶ୍ରାବଣ ମାସ ସୋମବାର ତ, ସେଥିରର୍ ଲାଗି ଅରୁଆ ଖାଏମୁ। ଆଉ ଏଇଟା ସବୁଆଡ଼େ ଘର ଦ୍ୱାର ପୁଛି ପୁଛା ଦେଲି, ଆର୍ ଆସିଲି ମହାପୁରୁ ପୂଜା କରି। ଆପଣମାନେ କେନ୍ତା କରି ପୂଜା କରସନ୍ ଯେ, ମୁଇଁ ତ ଏନ୍ତା କରୁଛେଁ। ଯେନ୍ ଦିନ ଯାହା ଭୋଗ ଦେସି, ଲଗେଇ ଲୁଗା ଦେସି। ସବୁଦିନର ତ ନିତିଦିନିଆ କାମ ଏଇଟା ଆମର ଲେଡ଼ିସ୍ ମାନଙ୍କର। ଏଟା ପୂଜାପୂଜି କରିଦେଇକିରି ଟିକେ ମୋର୍ ଲାଗି ଚାହା ବନାଲି। ଚାହା ଟିକେ ତ ନାଇଁ ହେଲେ ନାଇଁ ଚଲେ। ଦିନ ଯାକର ଚାହାରେ ହିଁ ପେଟଟା ପଛେ ପୁରିଯିବା, ବାକି ଚାହା ନାଇଁ ହେଲେ ନାଇଁ ଚଲେ। ଚାହା ଟିକେ ପିଇ ଦେଇଥିଲେ ଆର୍ କିଛି ଦରକାର ବି ନାଇଁ ପଡ଼େ। ଚାହା ଚୁହା ଏଇଟା ପିଇ ପୁଆ ଦେଲି, ଆର୍ ଯାଇକିରି ଡାଲମା ବନାମି। ଏଇଟା ଟିକେ ଆମର୍ ରାହାଡ଼ ଦାଇଲ୍କେ ବୁତରେଇ ଦେସୁଁ। ବୁତରେଇ ଦେଇକି 10-15 ମିନିଟ୍ ବୁତରେଇ ଦେଇକିରି ତାହାକେ ଏଇଟା ପାଏନ୍ ବସେଇଦେଲି। ପାଏନ୍ ଟିକେ ଫୁଟିଗଲା ପରେ ରାହାଡ଼ ଦାଇଲ୍ ବି ସିଆଡ଼େ ବୁତରିକିରି ଥିଲା, ଲଗେଇଦେଲି। ଟିକେ ଫୁଟି ଫୁଟା ଯିବା, ଟିକେ ସିଝି ସିଝି ଆସିଲେ, ଜଷ୍ଟ ଟିକେ ଫୁଟିଗଲେ ତାପରେ ନୁନ୍ ଆର୍ ଯେ ହଲ୍ଦି ପକେଇଦେଲି। ଏନ୍ତା କରି ଡାଲମା ହିଁ ମୁଇଁ ବନାସି। ଦେଖୁନ୍ ଥରେ ବନେଇକିରି କେନ୍ତା ଲାଗୁଛେ ଯେ ମୋର୍ ପ୍ରୋସେସ୍ରେ। ଫୁଟି ଫୁଟା ଗଲା। ଆଉ ଏତ୍କି ନ ସୋମବାର ଦିନ ଫଲ୍ ମୂଲ୍ ମୋର୍ ପାଖେ ଥିଲା, ବିନ୍, ଆଲୁ, ପୁଟଲ୍, ଜହ୍ନି, ମାଖନ୍ ଆର୍ ସାରୁ। ଏତ୍କି ହିଁ ଫଲ୍ ମୂଲ୍ ପକେଇକିରି ମୁଇଁ ଡାଲମା ବନେଇଥିଲି। ସିଝି ସୁଝା ଟିକେ ସିଝିଗଲା 10-15 ମିନିଟ୍। ତାପରେ ଫଲ୍ ମୂଲ୍କେ ମୁଇଁ କାଟିକିରି ରଖିଥିଲି, ତାହାକେ ପକେଇଦେଲି। ଫଲ୍ ମୂଲ୍ ପକେଇ ଦେଇକିରି ଟିକେ ଫଲ୍ ମୂଲ୍ ବି ସିଝି ସିଝି ଆସ୍ବା, ଫେର୍ 10-15 ମିନିଟ୍ ଛାଡ଼ିକିରି ତାପରେ ଆମର୍ ପାତଲ୍ ଘଣ୍ଟା ଗୁଟେ କାଟିକିରି ଏନ୍ତା ପକେଇଦେସି, ଟିକେ ଦର ସିଝା ହେଇଥିବା। ତାପରେ ପକେଇଦେଲି ତେଜ୍ ପତର୍, ତାପରେ ତେଜ୍ ପତର୍, ଆମର୍ ଅଦା ଟିକେ ଠେସିକିରି ସେହିନେ ଏକା ପକେଇଦେସି। ତାପରେ ଏଇଟା ମିର୍ଚା ଗୁଣ୍ଡ ପକେଇଦେଲି। ତାପରେ ଅଦା ଟିକେ ଠେସି ଠୁସାକିରି ସେଇଠାନ ଏଇଟା ଟିକେ ଦେଖୁଛେଁ, ଅଦା ଟିକେ ଏଇଟା ଠେସି ଦେମା। ଏତ୍କି ଅଦା, ମାନେ ଏନ୍ତିକିରି ହିଁ ବନାଲେ ଟିକେ ଟେଷ୍ଟ ଆଏସି। ଆର୍ ଫଲ୍ ମୂଲ୍ ସାଙ୍ଗେ ସାଙ୍ଗେ ସବୁ ପକେଇଦେଲେ ଟିକେ ଅଲଗା ଟେଷ୍ଟ ଆଏସି। ଏତ୍କି ଅଦାକେ ମୁଁ ଠେସି ଦେମି, ଆର୍ ଟିକେ ଦର ଛେଚା କରିକିରି ତାହାକେ ଆମର୍ ଡାଲମାରେ ଛାଡ଼ିଦେମା। ଦେଖୁନ୍, ଏନ୍ତା କରି ହିଁ ମୁଇଁ କରସି। ଆପଣମାନଙ୍କୁ କେନ୍ତା ଲାଗୁଛେ ଯେ ଡାଲମା, ଆପଣମାନେ କେନ୍ତା ବନାସନ୍? ଟିକେ ଅଦା ଦେଖୁନ୍, ଏତ୍କି ଏତ୍କି ହିଁ ଠେସିକିରି ପକେଇଦେବେ। ତାପରେ ଟିକେ ସେଟା ଫିର୍ ସିଝି ସୁଝା ଯିବା, ଆମର ଅଦା ଉଦି ସବୁ ସିଝିଯିବା ଟିକେ। ତାପରେ ଜିରାକେ ଜଣେ ଜଣେ ପାଉଡର କରିକିରି ବନେଇକି ରଖିଦିସନ୍, ମତେ ଟିକେ ଭଲ୍ ନାଇଁ ଲାଗେ ସେଟା ବାସ୍ନା। ସାଙ୍ଗେ ସାଙ୍ଗେ ମୁଇଁ ଭାଜିକିରି ଆମର ଜଷ୍ଟ ଡାଲମା, ଗୋଟେ ଡାଲମା ମସଲା ଆସୁଛେ ରୁଚିର, ସେଟା ପକେଇଦେସି। ତାପରେ ଦେଖୁନ୍, ଜିରା ଆଉ ମିର୍ଚାକେ ଏନ୍ତା କରି ମୁଇଁ ଟିକେ ବାକିର୍ ବାଟିଲେ ତ ଏନ୍ତା ମୁଇଁ ବାଟି ଦେସି ନା ବେଲା ପିଢ଼ା ବାଡ଼ିରେ। ଆଉ ସବୁଦିନ ବାଟିକି ରଖିଲେ ଟିକେ ମତେ ଭଲ୍ ନାଇଁ ଲାଗେ, କାଁ ହେଲା ବାସ୍ନାଟା ତାର୍ ଏତେ ନାଇଁ ଆସେ ଲେଖେନ୍। ଏଟା ଜିରା ମିର୍ଚା ଯେନ୍ ବାଟିଥିଲି, ଟିକେ ଦରଦର ଚୁପା ବାକି ଟିକେ କରସି, ଜଷ୍ଟ ଟିକେ ଇଏ ଥିସି, ଖଦଡ଼ା ଥିସି, ତାହାକେ ମୁଇଁ ପକେଇଦେଲି ଯେତ୍କି ଲାଗବାର୍ କଥା ସେତ୍କି ଦେଇ ଦେଇକିରି ତାହାକେ ଆମର ଘାଣ୍ଟି ଦେବୁ ଟିକେ। ପାତଲଘଣ୍ଟା ପତଲଘଣ୍ଟା ସେ ଭୁଲ୍ ଇଟା ହେଇଯିବା ଆଉ। ତାପରେ ଏଇଟା ଦେଖୁନ୍, ପାଏନ୍ ବି ଗୁଟେ ଆଡ଼େ ବସେଇଥିଲି, ଅଲୁଆ ଚାଉଲ୍ ଲଗେଇଦେଲି। ଚାଉଲ୍ ଆମର ଲଗେଇଦେଲି। ଦେଖୁନ୍, ପାଏନ୍ ତ ପୁରା ଫୁଟି ଯାଇଥିଲାନ, ଚାଉଲ୍ ଲଗେଇକିରି ଇଆଡ଼େ ଲଗେଇ ଦେଇଥିଲି, ଆଉ ଇଆଡ଼େ ଗୋଟେ କରେଇରେ ବି ବସେଇ ଦେଇଥିଲି। କରେଇରେ ଟିକେ ଡାଲମାରେ ଟିକେ ଅଧକା ତେଲ୍, ବେଶୀ ବି ନାଇଁ କି କମ୍ ବି ନାଇଁ, ଟିକେ ଆପଣଙ୍କର ଡାଲମାକେ ଦେଖିକିରି ଆପଣ ତେଲ୍ ଦେବେ। ତେଲ୍ ଟିକେ ଅଧକା ଦେଇଥିବେ। ତାପରେ ଜିରା, ମିର୍ଚା ଗୁଟେ ଯୁଡ଼େ ଯାହା ପରଝିବେ, ମିର୍ଚା ପକେଇଦେଲି। ତାପରେ ଆମର୍ ଡାଲମାକେ ପକେଇଦେଲି। ତାର୍ ଉପରେ ଏକା ପକେଇଦେଲେ ଟିକେ ଭଲ୍ ବାସ୍ନା ହେସି, ଛୁଙ୍କ ହେସି ବଲସନ୍। ତାପରେ ଏନ୍ତା ଡାଲମାକେ ପକେଇଦେଲି। ତାପରେ ଟିକେ ଫେର୍ ଘାଣ୍ଟି ଘୁଣ୍ଟା ଦେମି ଡାଲମା। ତାପରେ ସବୁକେ ଏନ୍ତା ରୁକିଦେମି, ଟିକେ ଫୁଟିଯିବା ସେ କରେଇରେ ଡାଲମାଟାକେ। ଏନ୍ତା ଟିକେ ଘାଣ୍ଟି ଘୁଣ୍ଟା ଦେବେ। ଆମର୍ ଯେନ୍ ପାତଲଘଣ୍ଟା ପଡ଼ିଥିବା ତାହାକେ ଟିକେ ବିଲେଇ ବୁଲା ଦେବେ। ଫଲମୂଲ୍ ବି ବିଲେଇ ଦେବେ ଟିକେ ଏନ୍ତା ଘାଣ୍ଟି ଘୁଣ୍ଟା କରି। ମାନେ ଗୁଟା ଗୁଟା ଫଲମୂଲ୍ ଥିଲେ ବି ଭଲ୍ ନାଇଁ ଲାଗେ, ସବୁ ଯାକର ଫଲମୂଲ୍ ଗୁଟେ ଆଡ଼େ ପଲାବା, ତ ଏନ୍ତା ଟିକେ ବିଲେଇ ଦେବେ। ତାପରେ ଦେଖୁନ୍, ଭାତ୍ ବି ସିଆଡ଼େ ଫୁଟିଗଲା। ଆଡ଼େ ଡାଲମାଟା ଆମର୍ ଏନ୍ତା ଟିକେ ଫୁଟି ଫୁଟା ଆସ୍ଲା ବେଲକେ ତାକେ ମୁଇଁ ଗଞ୍ଜେ ରୁକି ଦେସି। ତାପରେ ଦେଖୁନ୍, ଫେର୍ ଘାଏ ସେ କରେଇକେ ଧୁଇ ଧୁଆ କରି ଫେର୍ ଘାଏ ବସେଇ ଦେମି ଇଟା। ବସେଇକିରି କାଣା ପାତଲ୍ ଘଣ୍ଟା, ଦେଖୁନ୍, ତେଲ୍ ଟିକେ ଦେଇଦେଲି, ତେଲ୍ ତୁଲା ଏନ୍ତା କରି ଦେଇଦେଲି କରେଇରେ। ତେଲଟା ଟିକେ ଗରମ ହେବାର ଟିକେ ଛାଡ଼ି ହେଲା। ତାପରେ ପାତଲ୍ ଘଣ୍ଟା ଗୁଟେ ତାକେ ଚାର୍ ଫାଲ୍ କରିକି କାଟିଦେଲି ଆଉ ଏନ୍ତା କରି ପକେଇଦେଲି। ତାପରେ ବାଇଗନ୍ ଗୁଟେ, ବାଇଗନ୍ ଆର୍ ଯେ ଆମର୍ ହଉଛେ ଭେଣ୍ଡି, ଭେଣ୍ଡି ପାଞ୍ଚ ସାତଟା କେନ୍ତା ସେକିଦେମା ଇଟା। ହେଲା, ଏନ୍ତା କରି ମୁଇଁ ତାକେ ପକେଇଦେଲି ଆର୍ ଯେ ତାକେ ସେକିଦେମି। ଆରୁ ଇଟା ନ ଆମର୍ ଭାତ୍, ଡାଲମା ଆର୍ ସେକା ସେକି କରିକିରି ଚିଟକା ଚିଟକି କରିକି ଖାଏମୁ। ଆମ୍ବୁଲ୍ ଟିକେ ଦେଖୁନ୍, ବଢ଼ିଆ ଲାଗ୍ସି ଅଲୁଆ ଭାତ୍ ସାଙ୍ଗେ ଆମର୍ ଆମ୍ବୁଲ୍, କଞ୍ଚା ମିର୍ଚା ଟିକେ ଚିଟକା। ଏଟା ଭାତ୍, ଡାଲମା ଆରୁ ସେକା ସେକି ଭେଣ୍ଡି। ତାପରେ ଏଇଟା ଆମର୍ ଭାତ୍ ବାଢ଼ିଦେଲି। ନାଇଁ ଦେଖେଇନ ଭାତ୍ ହେବାଟା ଆପଣମାନଙ୍କୁ। ଦେଖୁନ୍, କାଲି ଆମର୍ ବିଜ୍ଞାନ ମେଳା ହେଲା। ମଙ୍ଗଳବାର ଦିନ ଆମର୍ ନିନି ନେଇଥିଲା ଭାଗ୍ ଗୃହପାଳିତ ପଶୁ ବିଷୟରେ। ତ ଯାଇଥିଲୁ ତାଙ୍କର୍ ସ୍କୁଲକେ ଟିକେ। ସେନୁ ଟିକେ ବାଗିର୍ ଭିଡ଼ିଓ କରିଦେଲି ଆପଣମାନଙ୍କୁ ଦେଖାମି ବୋଲିକିରି। ଏଟା ଏନ୍ତା, ତାଙ୍କର୍ ଏନ୍ତା କରି ସବୁ ଭୋଜି ଭୁଜା ବି ଦେଇଥିଲେ। ଭୋଜି ମାନେ ସେ ଛୁଆମାନେ ଖାଇବାର୍ ଲାଗି କରିଥିଲେ, ଗୁରୁମା ଗୁରୁଜୀ। ଆର୍ ଆମେ କେତେଟା ପ୍ୟାରେଣ୍ଟସ୍ ଥିଲୁ ଯେ ଦେଇଦେଲେ ଆଉ। ବହୁତ କମ୍ ଲୋକ୍ ଥିଲେ, ତ ସବକୁ ଏଟା ଦେଇଦେଲେ ଭାତ୍, ଡାଲମା, କାକେର୍, ଆରୁ ଆମର୍ ଆଚାର୍, ଲେମ୍ବୁ, ମିର୍ଚା ସବୁ ଏନ୍ତା ଦେଇଥିଲେ। ଭଲ୍ ଲାଗଲା, ବଢ଼ିଆ ତାଙ୍କର୍ ଇଏ ଥିଲା। ତାପରେ ଦେଖୁନ୍, ଏଟା ଖାଇ ଖୁଆ ସାରଲୁ। ଏଟା ପ୍ରାଇଜ୍ ଦେବାର୍ ଲାଗି ସବକୁ ଡାକି ନେଲେ। ଆରୁ ଏଟା ମିଟିଂ ରୁମ୍, ଏଟା ମାନେ ସବୁ ଗେଷ୍ଟ ଆସିଥିଲେ, ଏନ୍ତା କରି ସବୁ ପ୍ରାଇଜ୍ ମାନେ ଛୁଆମାନଙ୍କୁ ଦେଲେ। ଦେଖୁନ୍, ଆସ୍ଲା ବେଲେ ଟିକେ କେତେ ବର୍ଷା ହେଇଥିଲା, ସବୁଆଡ଼େ ପୁରା ଫୁଲ୍ ହେଇଯାଇଥିଲା ପାନି। ଦେଖି ଦେଖି ଆପଣମାନଙ୍କୁ। ଦେଖୁନ୍, ଗୋଟେ ନାଳଟେ ଅଛେ ଯେ ପାନି ଯାଉଛି। ଦେଖୁନ୍, ଆମର୍ ଘରକେ ଗୋଟେ ନୂଆ ମେହମାନ ଆସିଛି, ଫେର୍ ପଲଉଛି। ପୁରା ଛୋଟ୍ଟେ କଇଁଛ। ଇଟା ବର୍ଷା ଦିନ ତ, ହେଥିର୍ ଲାଗି କଇଁଛ ମାନେ ଚାରିଆଡ଼େ ବୁଲୁଛେ। ବେଲେ ଜଣେ ପାଇକିରି ଆମକୁ ଦେଇଛନ୍, ଖେଲବେ ବାବୁ ନିନି ବୋଲିକିରି। ଦେଖୁନ୍, କଇଁଛ କେତେ ସ୍ପିଡି ଚାଲୁଛେ ଯେ।